Hello my dear students, welcome to the class. ତ ଦେଖ ପିଲେ, ଆମେ ଅଲରେଡ଼ି ପାର୍ଟ 2 ଭିଡ଼ିଓ ବି ଆମର ଅପଲୋଡ଼ ହେଇ ସାରିଲାନ ପରସେଣ୍ଟେଜର। ତ ଏବେ ଆମେ ସେହି ସିମ୍ପ୍ଲିଫିକେସନ୍, ଦେଖ, ଏବେ ଯେନ୍ ମୁଇଁ ପାର୍ଟ 1 ଦେଲି, ସେଟା ବେସିକ୍ ଇଣ୍ଟ୍ରୋଡକ୍ସନ୍ କ୍ଲାସ୍ ଥିଲା, ପରସେଣ୍ଟେଜର ଟୋଟାଲ ଓଭରଭ୍ୟୁ କରାହେଲା। ସେକେଣ୍ଡ ଯେନ୍ଟା ପାର୍ଟ 1, ଯେନ୍ଟା କି ଆମେ କିଛି କ୍ୱେଶ୍ଚିନ୍ ବି କରିଥିଲା, ପାର୍ଟ 2ରେ ବି କିଛି କ୍ୱେଶ୍ଚିନ୍ ଆମେ ସଲଭ୍ କରିଛୁ। ଏବେ ଯେନ୍ଟା ପାର୍ଟ 3 ଆସଲା, ଏଟା ବି ସେ ସିମ୍ପ୍ଲିଫିକେସନ୍ ବେସ୍ଡର କିଛି କ୍ୱେଶ୍ଚିନ୍ ଅଛି। ଦେନ୍ ଆଉ ଗୁଟେ ସିରିଜ, ଆଉ ଗୁଟେ ବି ପାର୍ଟ ଆସବା, ଯେନ୍ଟା କି ସେ ସିମ୍ପ୍ଲିଫିକେସନରେ ଏକା ଅଛି ପିଲେ, ହେଲା। ତ ନେକ୍ସଟ ତାପରେ ଆମେ ଯାହା ଯାହା ବି ପଢ଼ିଥିଲେ ଯିମା, ତ ନେକ୍ସଟ ଫିର୍ ସେ କ୍ୱେଶ୍ଚିନ୍ର ଲେଭେଲ ବି ହାଇ ହେଇଥିଲେ ଯିବା, ଆଉ ନୂଆ ନୂଆ କିଛି ଅପଗ୍ରେଡ୍ କରିଥିଲେ ଯିମା ପରସେଣ୍ଟେଜରେ, ଓକେ। ତ ଦେଖ, ଆଜି ବି ଗୁଟେ ବହୁତ ବଢ଼ିଆ କ୍ୱେଶ୍ଚିନ୍ଟେ ଅଛି, ପ୍ରିଭିୟସ୍ ଇୟର ଏକା କ୍ୱେଶ୍ଚିନ୍ ଅଛି ପିଲେ। ତ କ୍ୱେଶ୍ଚିନ୍ କାଣା ଅଛି ଦେଖ, what is to be added to 15% of 160? କ୍ୱେଶ୍ଚିନ୍ର ଟର୍ମକେ ବୁଝ। ସେ ପହଲା କାଣା ବଏଲା? What is to be added, ଗୁଟେ ନମ୍ବର ସାଙ୍ଗେ ଆମେ ଏଡ୍ କରବାର ଅଛି 15% of 160, 15% of 160, so that the sum may be equal to 25% of 240. ବୁଝି ପାରଲ? ଏବେ ଇ କନସେପ୍ଟକେ ଏବେ ଆମେ ମ୍ୟାଥମେଟିକାଲ ଟର୍ମରେ ପହଲା ଲେଖମା, ହେଲା। ତ କାଣା କହିଛେ? What is to be added? ତ ଆମେ ସେ ନମ୍ବରକେ, ସେ ନମ୍ବର କାଣା ଯେ ଆମେ କାହାର ସାଙ୍ଗେ ଏଡ୍ କରବାର ଅଛି, ସେ ନମ୍ବର ନାଇଁ ଦେଇ, ଦେନ୍ ସେଥିକେ ଆମେ କାଣା ନଉଛୁ? X ବୋଲି ନେମା। 15% ଅଫ୍ 160। 15% ବେଲେ କାଣା ପିଲେ? 15 ବାଇ 100। ଅଫ୍ ବେଲେ ଆମେ କାଣା ଦେସୁଁ? Multiplication of 160, so that the sum may be equal to 25% of 240. ତ ଇନ କାଣା କହିଛେ ସେ? 25% ଅଫ୍ 240। ଏବେ ଦେଖ, ସେ ନମ୍ବର ଆମେ ବାହାର କରମା, ହେଲା। ଦେଖ ତ ପିଲେ, ଆମେ ମ୍ୟାଥମେଟିକାଲି ଟର୍ମ ଆମେ ବୁଝିଗଲା କ୍ୱେଶ୍ଚିନ୍ କାଣା କହିଛେ, ଆଉ ଆମକୁ ସଲ୍ୟୁସନ୍ କାଣା ବାହାର କରାବାର ଅଛି। ଆମକୁ କାଣା ବାହାର କରାବାର ଅଛି? X ର ଭ୍ୟାଲୁ ବାହାର କରାବାର ଅଛି, ହେଲା। ତ ଦେଖ, ମୁଇଁ ପହଲା କହିଥିଲି 0 ଯେନ୍ ପୋଜିସନରେ ଥିବା, ଦେନ୍ ପହଲା କାଣା କରମା? 0କେ ଏକା କାଟି ଦେଲ ଯିମା। ତ ଦେଖ, 160 ର 0 କଟଲା, ଇନ ବି 0 କଟଲା, ଠିକ୍। ଦେନ୍ ତାପରେ କାଣା ଦେଖ, ଇଟା ବି 0, ଇନ ବି 0 କଟଲା, ଓକେ। ତ ଏବେ ଆଉ ଟିକେ ଆମେ କାଟମା, 5 ଦୁଣେ 10, 5 ତିରି 15, ହେଲା। 2କେ ଫିର୍ ସେ କାଟିଦେମା, 2 ଅଷ୍ଟା 16, ଓକେ। ଇନ ବି କାଟମା ପିଲେ, 5 ପଞ୍ଚା 25, 5 ଦୁଣେ 10, ଫିର୍ ସେ ଯଦି 2ରେ କାଟିଦେମା, 12 ଦୁଣେ 24। ଏତ୍କି ଦୂର ତକ୍ ବୁଝି ପାରଲ? ମୁଇଁ କଟାଛଡା କରିଦେଲି। ଏବେ କାଣା କର ଦେଖ ପିଲେ, ଏବେ ଆମେ କାଣା କରମା? ନେକ୍ସଟ ଷ୍ଟେପରେ x plus 3 into 8 is equal to 5 into 12। ତ ଆମେ ଡାଇରେକ୍ଟଲି ସଲଭ୍ କରିଦେମା କାଣା? X plus 8 ତିରି କେତେ? 24 is equal to 12 ପଞ୍ଚା 60। ତ ଏବେ ଡାଇରେକ୍ଟ ଆମେ କାଣା କରମା? X ର ଭ୍ୟାଲୁ ନେଇଯିମା, 24କେ ସିଆଡ଼େ ନେଇଯିମା, ମାଇନସ୍ ହେଇଯିବା, 60 ମାଇନସ୍ 24 is equal to କେତେ? 36। ବୁଝି ପାରଲ ଏତ୍କି? ତ ଫାର୍ଷ୍ଟ ଗୁଟେ କ୍ୱେଶ୍ଚିନ୍ ଯେନ୍ ଦେଇଥିଲା ଆମକୁ, what is to be added to 15% of 160? କେନ୍ ନମ୍ବରକେ ଆମେ 15%ର 60%, ମାନେ 160%ରେ 15% ଯଦି କରି ପାରଲା, ଦେନ୍ ସେହି ନମ୍ବର ସେମ୍ ହେବା କାର ସାଙ୍ଗେ? ମେ ବି ଇକ୍ୱାଲ ବୋଲି କହିଥିଲା, 25% ଅଫ୍ 240, 240ର 25%। ତ ଆମେ କାଣା କଲା? ପହଲା ମ୍ୟାଥମେଟିକାଲି ଟର୍ମରେ ବାହାର କରିଦେଲା। ସେ ମ୍ୟାଥମେଟିକାଲ ଟର୍ମକେ ଏକା କଟା ଛଟା କରି ସାରଲା ପିଲେ, ସରଲା ପରେ ଆମେ ଡାଇରେକ୍ଟ x ର ଭ୍ୟାଲୁ କେତେ ପାଇଲା? 36। ତ ଆମର କ୍ୱେଶ୍ଚନ ଆନ୍ସର କେତେ ହେବା? 36 ହେବା। ଓକେ, ଇ ନମ୍ବର ବୁଝି ପାରଲ? ଆମେ ଆଉ ଟିକେ ଏକ୍ସଟ୍ରା ନମ୍ବର, ଆଉ ଗୁଟେ ନମ୍ବରକେ ଯିମା ପିଲେ, ହେଲା। ଦେଖ ତ, ନେକ୍ସଟ ନମ୍ବର ଦେଖ। ମୁଇଁ ଏବେ କ୍ୱେଶ୍ଚନ ଲେଖୁଛେ ପିଲେ। ଓକେ, ଦେଖ ପିଲେ, ଏବେ ନେକ୍ସଟ ନମ୍ବରକେ ଆମେ ଯିମା। ନମ୍ବରରେ କାଣା କହିଛେ? When 75% is added to 75% of a number. ତ ଆମକୁ କାଣା କହେଲା? When 75 is added, 75କେ ଆମେ ଏଡ୍ କରମା। କାହାର ସାଙ୍ଗେ ଏଡ୍ କରମା? 75% of a number. ସେ ନମ୍ବର ବି ଆମକୁ ନାଇଁ ଦେଇ, ବଟ୍ ସେ କାଣା କହିଛେ? ସେହି ନମ୍ବରର 75% ଯାହା ବି ହେବା, ତାର ସାଙ୍ଗେ ତମେ 75କେ ଏଡ୍ କରବ। ତାପରେ କାଣା କହେଲା? The answer is the number itself. ସେହି ନମ୍ବର ଏକା ଆନ୍ସର ବାହାରବା। ଯେନ୍ତା କି x ଆମେ ନେଇଛୁ, ସେହି ନମ୍ବର ଏକା ଆନ୍ସରଟା ବି x ହିଁ ବାହାରଲା ପିଲେ। ଓକେ, ଦେନ୍ ତାପରେ କାଣା କହେଲା? ଫିର୍ ସେ ଦେଖ, find 40% of that ନମ୍ବର। ସେଇ ନମ୍ବରର 40% ଆମକୁ ଆନ୍ସରରେ ବାହାର କରାବାର ଅଛେ। ଓକେ, ଦେଖ ତ, ଦେଖ ପିଲେ, କ୍ୱେଶ୍ଚିନ୍ ଯାହା ବି ଦିଆ ହେଇଛେ, ଟିକେ ଟ୍ରାଏ କର ପହଲା ନିଜେ କରବାର ଲାଗି। ଓକେ, ଦେନ୍ ଭିଡିଓକେ ପଜ୍ କରିକିନା ଟ୍ରାଏ କର, ନାଇଁ ହେଇ ପାରଲା, ଦେନ୍ ଭିଡିଓକେ ଫିର ସେ ଦେଖବ। ଓକେ, ଦେଖ ତ, ଆମେ ଏବେ କାଣା କହେଲା? 75% ଅଫ୍ ଏ ନମ୍ବର, ଗୁଟେ ନମ୍ବରର 75% ଆମକୁ ବାହାର କରାବାର ଅଛେ। ତ ନମ୍ବର ଆମେ କାଣା ନେସୁଁ? X। X ର କେତେ ନେଲା? 75% ନେଲା। ବୁଝି ହେଲା? ତାର ସାଙ୍ଗେ କାଣା କହିଛେ? 75 is added, ତାର ସାଙ୍ଗେ 75 ଆମେ ଆଡ୍ କର୍ମା, ପ୍ଲସ୍ କେତେ? 75। ବୁଝି ପାରଲ? The answer is the number itself. ସେଇ ନମ୍ବର ଏକା ସେଟା ଆନ୍ସର ବାହାରବା ବୋଇଲା, ଲେଟ୍ ଦ ଆନ୍ସର, ମାନେ ଆନ୍ସର ଆମର କେତେ ହେବା? X ରହେଲା। ବୁଝି ପାରଲ କି? ଟର୍ମ କାଣା ଲେଖଲି ପହଲା ବୁଝ। ହେଲା, ପହଲା ସେ କାଣା କହିଛେ? 75% ଅଫ୍ ଏ ନମ୍ବର। ନମ୍ବର ଆମେ କେତେ ନାଇଁ ଜାନି, X ଏକା ନେଲା। ସେ ନମ୍ବର 75% ଲେଖଲି, 75 ବାଇ 100। ତାପରେ 75କେ ଯଦି ଆଡ୍ କଲା, ସେଇ ନମ୍ବର ଏକା ତାର ଆନ୍ସରଟା ବାହାରବା ବୋଲିକିନା କହିଛେ। ଓକେ, ତ ଦେଖ, ଏବେ ଆମେ କାଣା କର୍ମା ପିଲେ? X into 75 Bai 100। ଓକେ, ତ ଆମେ ଜାନିଛୁ କି ଯେ କେନ୍ସି ବି ନମ୍ବରର 25%, ଦେଖ, ଯେ ଆମେ କାଣା ବାହାର କରିଥିଲା? 25% ଯେନ୍ ବାହାରୁଥିଲା, ଇଟାକେ ଆମେ ଜାନିଥିଲା 25% କେତେ ହେଲା ପିଲେ? 1 ବାଇ 4 ହଉଥିଲା। ବଟ୍ ଇନ ଆମେ କାଣା କହିଛେ? ସେ 75% ବୋଲି କହିଛେ, ହେଲା। ତ ଡାଇରେକ୍ଟଲି ଦେଖ, 25% ଯଦି 1 ବାଇ 4 ହଉଛେ, ଦେନ୍ 75% ଇଟା ତାର କେତେ ଗୁଣା ହେଲା? ତିନ୍ ଗୁଣା ହେଲା। ତ 1 ବାଇ 4 ର ବି ଇଣ୍ଟୁ 3 ଗୁଣା ହେବା କି ନି ହୁଏ ପିଲେ? ତ ଆମର ଆନ୍ସର କେତେ ହେବା? 3 ବାଇ 4। ବୁଝି ପାରଲ? 25%କେ ଯଦି 1 ବାଇ 4 ଲେଖି ପାରୁଛୁ, ତ 25%ର ତିନ୍ ଗୁଣା ହେଲା କେତେ? 75%। ତ 75%କେ ବି ଆମେ 3 ବାଇ 4 ହିସାବରେ ଲେଖି ପାରୁଛୁ। ଓକେ, ତ ଦେଖ, ଏବେ ଆମେ କାଣା କର୍ମା? ଇନ 75 ବାଇ 100କେ ଡାଇରେକ୍ଟଲି ଲେଖିଦେମା କେତେ ପିଲେ? 3 ବାଇ 4। କଟା ଛଟା କଲେ ବି 25 ତିରି 75 ଯିବା, 25 ଚାଉ 100, 3 ବାଇ 4। ଓକେ, ଦେଖ, ପ୍ଲସ୍ 75 is equal to କେତେ? X। ଦେନ୍ ଦେଖ, ଆଉ ଟିକେ ଏଟାକେ ସିମ୍ପ୍ଲିଫିକେସନ କର୍ମା, 3x divided by 4 plus 75 is equal to x। ଆଉ ଗୁଟେ ଷ୍ଟେପରେ ଫିର ସେ ଆଉ ଟିକେ ସିମ୍ପ୍ଲିଫାଏ କର୍ମା। ଯଦି ଇ ଫର୍ମାଟରେ ଇଟାକେ ପୁରା ଟୋଟାଲ ସିମ୍ପ୍ଲିଫିକେସନ କରୁଛୁ ପିଲେ, ତ ଡାଇରେକ୍ଟ କାଣା ଆସିଯିବା? ଇନ 4 ନେଲା, 4କେ ଆସଲା ବେଲେ ଇନ ଡାଇରେକ୍ଟ ଆସଲା କେତେ? 3x plus 4 into 75 ହେବା। 4 ଇଣ୍ଟୁ 75 କେତେ ପିଲେ? 300 is equal to କେତେ? X। ଏବେ ଦେଖ, 3x plus 300 is equal to x। ଇନ ମାନେ ଡିଭାଇଡ କିନା ଅଛେ, ଇଆଡ଼େ ଗଲେ କାଣା ହବା? ମଲ୍ଟିପ୍ଲିକେସନ ହବା, is equal to କେତେ? 4x। ତ ଡାଇରେକ୍ଟ ଆମେ ଏବେ କାଣା କଲା? 3x ସିଆଡ଼େ ପଲେଇ ଗଲା, 4x minus 3x କେତେ? x is equal to x ର ଭ୍ୟାଲୁ କେତେ ହେଲା ପିଲେ? 300 ହେଲା। ବୁଝି ପାରଲ ଏତ୍କି? ତ ଡାଇରେକ୍ଟ ଆମର ଆନ୍ସର କେତେ? 300। 300 ବାହାରବା କେ? ନାଇଁ ବାହାରେ, ବିକଜ ଆମକୁ ଆଉ ଗୁଟେ କ୍ୱେଶ୍ଚନ ସେନ ପଚରିଛେ। ଦେଖ, find 40% of that number। ପିଲା ଇ ଜାଗାରେ ବହୁତ ମିଷ୍ଟେକ୍ କରସନ୍। ଯଦି x ର ଭ୍ୟାଲୁଟା ବାହାର କରିଦେଲେ, ସେମାନେ କାଣା ବାହାରବେ? ଅପସନରେ ବି 300 ଦେଇଥିବା ବେଲେ ତମକୁ କନଫ୍ୟୁଜନ କରବାର ଲାଗି, ତ ଡାଇରେକ୍ଟ 300 ଲେଖି ଦେଇକିନା ପଳେଇ ଆସବେ, ଭାବବେ ଆମରଟା ରାଇଟ୍ ହେଇଯାଇଛେ, ଆମେ ଗୁଟେ ମାର୍କ ପାଇଗଲୁ। ବଟ୍ ନାଇଁ, ତମକୁ କ୍ୱେଶ୍ଚନରେ ଲାଷ୍ଟରେ ଗୁଟେ ଟର୍ମ ବି ଦେଇଛେ। ଦେଖ, find 40% of that number। ସେହି ନମ୍ବରର 40% ବାହାର କରାବାର ଅଛେ। କେନ୍ ନମ୍ବରର 40% ବାହାର କରାବାର ଅଛେ? x ର ଭ୍ୟାଲୁ ଆମେ କେତେ ପାଇଲା? 300। ତ ଇନ ଡାଇରେକ୍ଟ କାଣା କର୍ମା? 300 ର 40%, ତ 40 ବାଇ 100 ଲେଖି ପାରମି। ଆଉ ଟିକେ ସିମ୍ପ୍ଲିଫିକେସନ ଯଦି କରିଦେମା ବେଲେ ଡାଇରେକ୍ଟଲି କାଣା ହେଇଯିବା? 20 ଦୁଣେ 40, 20 ପଞ୍ଚା 100। ଆମେ ଜାନିଥିଲା କି ଯେ 1 ବାଇ 5 ହେସି କେତେ? 20%। 20% ବେଲେ କେତେ ଲେଖସୁଁ? 20 ବାଇ 100 ଏକା ତ ଲେଖା ହେସି ନା ପିଲେ, ହେଲା? ତ 20 ବାଇ 100 ର ଭ୍ୟାଲୁ କେତେ ହେଲା? 1 ବାଇ 5 ହେଲା। ଏବେ ମୁଇଁ ତମକୁ ସେ ବତେଇଥିଲି, 25%କେ ଯାହା ହେସି, 75%କେ କେନ୍ତା କରି ହବା, ଇଟା ଏକା ସେ ସମାନ ଜିନିଷ ଏକା। ଦେଖ, ଇନ ବି ସମାନ ରୁଲ ଏକା ୟୁଜ କରବ। ଯଦି 20%କେ, 20 ବାଇ 100କେ ଯଦି 1 ବାଇ 5 ହେଲା, ଦେନ୍ 40%କେ ଡାଇରେକ୍ଟଲି କେତେ ହେବା? 2 ବାଇ 5। ବୁଝି ପାରଲ? ଦେଖ, ଦେନ୍ ନେକ୍ସଟ, ଏବେ 5 ବି କଟବା ଦେଲି ପିଲେ 300ରେ, 5 ଛକ 30, 0କେ 0। ଏବେ ଆମର ଆନ୍ସରଟା କେତେ ବାହାରଲା? 120। ବୁଝି ପାରଲ? ଇଟା ହେଲା ଆମର ଆନ୍ସର। ଓକେ, ତ ଦେଖ, ଯାହା ବି କ୍ୱେଶ୍ଚିନ୍ ଦେଇଛେ, କ୍ୱେଶ୍ଚିନ୍‌ର ପହଲା ତମର କାମ ହେଲା କାଣା? ମ୍ୟାଥମେଟିକାଲି ଫର୍ମାଟରେ ତାକେ ଲେଖ। ଲେଖି ସାରଲା ପରେ ତାପରେ କଟା ଛଟା କରବ। ତାପରେ ଲାଷ୍ଟ ଷ୍ଟେଜରେ ଦେଖବ କି ଯେ କ୍ୱେଶ୍ଚିନ୍‌ଟା ଆଉ କିଛି ମାଗିଛେ କେଁ। ଯେନ୍ତା କି ଆମେ ଇନ 300 ଲେଖି ଦେଇକିନା ଯଦି ପଲେଇ ଆସବା, ଦେନ୍ ଆମର ଆନ୍ସରଟା କାଣା ହେବା? ଭୁଲି ଯିବା। ବିକଜ ଆମର ଆନ୍ସର ଫିର ସେ କାଣା କହିଛେ? ସେ 40% ଆମକୁ ମାଗିଛେ, ହେଲା। ତ 300ର 40% କେତେ ହେଲା? 120। ବୁଝି ପାରଲ ଏ କ୍ୱେଶ୍ଚିନ୍? ଏଟା ସବୁ ମୁଇଁ ଯାହା ବି କରୁଛେ ପିଲେ, ସବୁ ପ୍ରିଭିୟସ୍ ଇୟରର କ୍ୱେଶ୍ଚିନ୍। OSSC, OSSSC, ଯେତେ ବି ତମର ଜୁନିୟର କ୍ଲାର୍କ ହେଲା, SFS ହେଲା, ଷ୍ଟାଟିଷ୍ଟିକାଲ ଫିଲ୍ଡ ସର୍ଭେୟର ହେଲା, RI ଅମିନ, ଯେତେ ବି ଅଛେ, ଏଟା ସବୁ ଟୋଟାଲ SI ର ବି କ୍ୱେଶ୍ଚିନ୍, ଟୋଟାଲ ଯେତେ ବି ପ୍ରିଭିୟସ୍ ଇୟର କ୍ୱେଶ୍ଚିନ୍ ଅଛେ, ସେ ପ୍ୟାଟର୍ନ ଏକା ମୁଇଁ ତମକୁ ପ୍ରାକ୍ଟିସ କରୁଛେ ପିଲେ। ବୁଝି ପାରଲ? ଓକେ, ଇ ନମ୍ବରକେ ଆଉ ଥରେ ଦେଖ ଯେ ଯଦି ବି କିଛି ନାଇଁ ବୁଝି ପାରବ, ଡାଉଟ ହବା, ମତେ କମେଣ୍ଟ ସେକ୍ସନ ଲେଖିକିନା ବତାବ। ଆମେ ଯିମା ଆଉ ଗୁଟେ ନେକ୍ସଟ ଭିଡିଓକେ। ଓକେ, ଦେଖ ପିଲେ, ତ ଆମେ 3 ନମ୍ବର କ୍ୱେଶ୍ଚିନ୍‌ଟା କାଣା ମାଗିଛେ ଦେଖ। ଏଟା ବହୁତ ସିମ୍ପଲ କ୍ୱେଶ୍ଚିନ୍‌ଟେ, ଏଇ ଟାଇପ ଅଫ କ୍ୱେଶ୍ଚିନ୍ ଆମେ ଅଲରେଡି କରି ସାରଲାନ। ତ ଦେଖ, ସମସ୍ତେ ଟ୍ରାଏ କର ପହଲା କ୍ୱେଶ୍ଚିନ୍‌କେ। କ୍ୱେଶ୍ଚିନ୍‌ଟା କାଣା କହିଛି? If 3/5 of 60% of a number is କେତେ? 36। କାହାର 60% ଯେ ବି ଆର୍ କାହାର 3/5 ଯେ ବି ଆମକୁ ନି କହି, ବଟ୍ ସେହି ନମ୍ବର ସେନକେ ସେତେ ଏକା ଆନ୍ସର ଆମକୁ କେତେ ବାହାରବା ବୋଲଛେ, 36 ବୋଲିକିନା କହିଛେ, ହେଲା। ତ ପହଲା ମ୍ୟାଥମେଟିକାଲି ଟର୍ମରେ ତାକେ ଆମେ ଆପ୍ଲାଏ କରୁ। If 3/5 of 60% ବାଲା, 3/5 ବାଲା କେତେ ପିଲେ? 3/5 ଅଫ 60%। ଏବେ ଆଉ 60/100 ଲେଖବାର ଦରକାର ନାଇଁ ନ, ଏବେ ଆମେ ଡାଇରେକ୍ଟଲି ପୁଟ୍ କରମା ତାକେ। କେନ୍ତା କରି ହେସି? 20%କେ ହେଲା 1/5, ତ 60%କେ କେତେ ହେବା? 3/5, ହେଲା। ତ ଡାଇରେକ୍ଟ ଲେଖ, 3/5 ଅଫ 60%, 3/5, ହେଲା, of a number into x is equal to କେତେ କହିଛେ ସେ? 36 ବୋଲି କହିଛେ। ତ ମ୍ୟାଥମେଟିକାଲି ଫର୍ମାଟରେ ଆମେ ଜାନି ପାରଲା କେତେ ହଉଛେ, କେନ୍ତା ଫର୍ମାଟରେ ହଉଛେ। ଏବେ ଦେଖ, ଓକେ, ଏବେ ଆମେ ସଲଭ କରମା ତାକେ। କିଛି କଟା ଛଟା ହେଇ ପାରବା ବୋଲି ପିଲେ? ଇନ କିଛି ହେଇ ପାରବା ପସିବିଲିଟି ଦିଶୁଛେ? ନାଇଁ ନ। ଡାଇରେକ୍ଟଲି କାଣା କରମା ଦେଖ, 3 into 3 into x is equal to, ଇନ କାଣା ହେଇଛେ? ଡିଭାଇଡ ହେଇଛେ, ସିଆଡ଼େ ଗଲେ କାଣା ହବା? ମଲ୍ଟିପ୍ଲିକେସନ ହବା। ଦେନ୍ କାଣା ଲେଖିଦେମା? 36 ଇଣ୍ଟୁ 5 ଇଣ୍ଟୁ 5। ବୁଝି ହେଲା? ଏବେ ଦେଖ, x is equal to 36 into 5 into 5 divided by 3 into 3। ବୁଝି ହେଲା? ଇଟାକେ ମୁଇଁ ଡାଇରେକ୍ଟଲି ଫର୍ମାଟରେ କାଏଁ ନି ଲେଖବାର ପିଲେ, ବିକଜ ଛୋଟ ଛୋଟ ନମ୍ବର ଥିଲା, ଡିଭାଇଡ କରବାର ଲାଗି ଆଉ ମଲ୍ଟିପ୍ଲିକେସନ କରବାର ଲାଗି ଇଜି ହେସି, ହେଲା। ଦେଖ, ତ ଆମେ ଏବେ ଡାଇରେକ୍ଟଲି କାଣା କରମା? 3 ତିରି କେତେ? 9, 9 ଚାଉ କେତେ? 36। ମୁଇଁ ଡାଇରେକ୍ଟଲି କାଟଲି, ଦେଖ, 3 ଇଣ୍ଟୁ 3 କେତେ? 9 ହେସି। 3 ଇଣ୍ଟୁ 3 କେତେ? 9। 9 36କେ ଡାଇରେକ୍ଟ କଟଲି, 9 ଚାଉ 36। ଏବେ ଆମର ପାଖେ କେତେ ଅଛେ? 4 ଇଣ୍ଟୁ 5 ଇଣ୍ଟୁ 5, 5 ପଞ୍ଚା 25, 25 ଚାଉ କେତେ? 100। ବୁଝି ପାରଲ? ତ ଆମର ଆନ୍ସର କେତେ ହେବା? 100। ଓକେ, ଦେଖ, ଆମକୁ କ୍ୱେଶ୍ଚନ କାଣା କହିଥିଲା? ଗୁଟେ ନମ୍ବରର 3/5 ଅଫ 60%, 3/5 3/5, 60%କେ ବି ଆମେ ଲେଖିଦେଲା କେତେ? 3/5 is equal to କେତେ ଆମକୁ ନମ୍ବର ଦେଇଥିଲା, ଆନ୍ସର ଦେଇଥିଲା କେତେ? 36। ଆମକୁ x ର ଭ୍ୟାଲୁ ପଚରିଛେ ପିଲେ, ହେଲା। ତ x ର ଭ୍ୟାଲୁ କେତେ, କେନ୍ତା କରି ଆମେ ବାହାର କରାମା? 3 ଇଣ୍ଟୁ 3, ଇ ଡବଲ 5 ଯେନ୍ ଅଛେ, 5 ଇଣ୍ଟୁ 5 ଯେନ୍ ଅଛେ, ଇଟା ଇଆଡ଼େ ପଲେଇ ଯିବା, କାଣା ହେବା? ଗୁଣନ ହେଇଯିବା। ଲେଖିଦେନା 3 into 3 into x is equal to 36 into 5 into 5। x ର ଭ୍ୟାଲୁ 3 ଇଣ୍ଟୁ 3, ଇଆଡ଼େ ମଲ୍ଟିପ୍ଲିକେସନ ହେଇଥିଲା, ଇଆଡ଼େ ଯେତେବେଲେ ପଲାବା କାଣା ହେବା? ଡିଭିଜନ ହେଇଯିବା। ତ 3 ତିରି ଡାଇରେକ୍ଟ କାଟିଦେଲି 9, 9 ଚାଉ କେତେ? 36। ତ ଆନ୍ସର ଆମର ବାହାରଲା 4 ଇଣ୍ଟୁ 5 ଇଣ୍ଟୁ 5, କେତେ? 100। ବୁଝି ହେଲା ପିଲେ? ଓକେ, ନେକ୍ସଟ କ୍ୱେଶ୍ଚନ ଏବେ କରମା। ଓକେ, ଦେଖ ପିଲେ, ନେକ୍ସଟ କ୍ୱେଶ୍ଚନ ବହୁତ ବଢ଼ିଆ କ୍ୱେଶ୍ଚନଟେ ଆସଲା, ଦେଖ ଏବେ, ହେଲା। ଆଉ ଇ କ୍ୱେଶ୍ଚନ ବହୁତ ଟାଇମରେ ରିପିଟ ହେଇଛେ। ମୁଇଁ ପ୍ରିଭିୟସ ଇୟର ଯେତେବେଳେ ଆନାଲିସିସ୍ କରୁଥିଲି, ଦେଖିଛେ, 2015ରେ ବି ପଡ଼ିଥିଲା, 2018ରେ ବି ପଡ଼ିଥିଲା, 2019ରେ ବି ପଡ଼ିଥିଲା, ହେଲା। ତ ଦେଖ, ଏଇଟା ଗୋଟେ ବହୁତ ବଢ଼ିଆ ଇମ୍ପୋର୍ଟାଣ୍ଟ କନସେପ୍ଟ ହେ। ତମକୁ କାଣା କରିଛେ ସେ ଗୁନ୍ଦଲାବାର ଲାଗି ତିନି ଜଣଙ୍କର ଭ୍ୟାଲୁ ଆମକୁ ଦେଇ ଦେଇଛେ। କାଣା ଦେଇଛେ କ୍ୱେଶ୍ଚନକେ ପହଲା ବୁଝମା, ହେଲା। ଦେଖ, ତ କ୍ୱେଶ୍ଚନ ଯେତେବେଳେ ବି ଲେଖା ହେଲା ପିଲେ, ନିଜେ ଥରେ ଟ୍ରାଏ କର ସଲଭ କରବାର ଲାଗି, ଆନ୍ସର ବାହାର କରବାର ଲାଗି। ଯେତେବେଲେ ନାଇଁ ହେବା, ତାବେଲେ ତମେ ଭିଡିଓକେ ଦେଖବ, ହେଲା। ଆଉ ଯଦି ଯେନ୍ଟା ବି ହଉଛେ, ଆଉ ଥରେ ଭିଡିଓକେ ଦେଖିକିନା ଆନ୍ସରକେ ମ୍ୟାଚ୍ କରିନିଅ, ଠିକ୍? ଦେଖ, କ୍ୱେଶ୍ଚନ ଦେଖ, କାଣା କହିଛେ? Given A is 50% larger than C and B is 25% larger than C, then A is what percent larger than B? Percentage ପଚରାଲା, କେତେ ପରସେଣ୍ଟ ଲାର୍ଜର ଅଛେ? ଦେଖୁନ୍, ଅବେ ଆମକୁ କେତେ ଜଣଙ୍କର ଡାଟା ଅଛେ ପିଲେ? A ର ଅଛେ, B ର ଅଛେ, C ର ଅଛେ, ତିନ୍ ଜଣଙ୍କର ଡାଟା ଆମର ପାଖେ ଗିଭେନ୍ ଅଛେ। ଦେଖ, A, B ଆଉ ଗୋଟେ ହେଲା କି C। ତ ପହଲା ଟର୍ମ ବୁଝୁ କାଣା କହିଛେ। Given A is 50% larger than C. 50% larger than C କାହାର ରେସ୍ପେକ୍ଟିଭରେ କହଲା? C ନୁ 50% ବଡ଼ ଅଛେ କିଏ? A, ହେଲା। ତ ଯଦି ମନେ କର ଆମେ ସବୁବେଲେ ପିଲେ 100 ଯଦି ନମ୍ବର ନେମା, ଦେନ୍ ଆମକୁ ସଲଭ କରବାର ଲାଗି ତାକେ ଇଜି ହେବା। ଓକେ, ତ ଲେଟ୍ C କେ ଆମେ କେତେ ନେମା? 100 ନେଇଛୁ, ଠିକ୍? କାଣା କହଲା? A is 50% larger than C. A ଟା ଲାର୍ଜର ଅଛେ କାହାନୁ? C ର ନୁ। କେତେ ପରସେଣ୍ଟ ଲାର୍ଜର ଅଛେ? 50% ଲାର୍ଜର ଅଛେ। ତ ଯଦି ଆମେ ନମ୍ବର ଯଦି 100 ନେଇଛୁ, ତାର 50% କେତେ ହେବା ପିଲେ? 150 ଏକା ହେବା, ନୋ ଡାଉଟ। ଏଟା ତ ସମସ୍ତେ ଅଲରେଡି ବୁଝି ସାରିଥିବ ନା। ତ A କେତେ ହେଲା? 150 ହେଲା। 100ର 50% କେତେ? 150 ଏକା ତ ହେବା ନା। ଓକେ, ଦେଖ, ତ ଲାର୍ଜର ଦେନ୍ କେତେ? C ବୋଲି କହଲା। ତ 50%, ଦେଖ, 100ର ପହଲା କେତେ ବାହାର କରନା? 50% ବାହାର କରନା, 50 ବାହାରଲା। ତ 100 ଆଉ 50 କେ ପ୍ଲସ୍ କରିଦେମା ବେଲେ ଆମର ଆନ୍ସର କେତେ ବାହାରଲା? A ର ଭ୍ୟାଲୁ କେତେ? 150, ଠିକ୍? B is 25% larger than C. ସେଇ C ର ସାଙ୍ଗେ ଏକା କମ୍ପାରିଜନ କରୁଛେ, ଆଉ ଲାର୍ଜର ବନେଇଛେ କାହାକେ? B କେ। କେତେ ପରସେଣ୍ଟ ଲାର୍ଜର ବନେଇଛେ? 25%, ହେଲା। ତ 100 ର 25% ଲାର୍ଜର ଯଦି ବଲବା, ତ B ର ଭ୍ୟାଲୁ ହେଲା କେତେ? 125। ଦେଖ, ପହଲା ଇତକି ବୁଝବାର ଅଛେ ପିଲେ, କେନ୍ଟା କାହାର ସାଙ୍ଗେ କମ୍ପାରିଜନ କରୁଛେ, କେନ୍ଟା ଲାର୍ଜର ବୋଲିଛେ, କେନ୍ଟା କାହାର ସାଙ୍ଗେ ଲାର୍ଜର, କାହାର ନୁ ଲାର୍ଜର ବୋଲି କହିଛେ, ଇଟାକେ ପହଲା ଭଲସେ ଟର୍ମ କେ ବୁଝ। ଏତକି କେ ବୁଝି ସାରଲ, ଦେନ୍ ତାପରେ ଆଗକେ ଆମେ ପ୍ରୋସେସ କରମା, ହେଲା। ଦେନ୍ ଦେଖ କାଣା କହଲା ସେ, then A is what percent larger than B? B ର ରେସ୍ପେକ୍ଟିଭ ରେ ପଚରାଲା, A ଟା କେତେ ପରସେଣ୍ଟ ଲାର୍ଜର ଅଛେ, କାହାର ନୁ ଅଛେ? B ର ନୁ ଅଛେ, ହେଲା। ଦେନ୍ ଦେଖ, ଇନ ଆମେ କାଣା କରମା, ଦୁଇ ଜଣଙ୍କର ଭ୍ୟାଲୁ କେ ଦେଖ ପିଲେ, ଜଣଙ୍କର ଭ୍ୟାଲୁ ଅଛେ କେତେ? 150, ଆଉ ଜଣଙ୍କର ଭ୍ୟାଲୁ ଅଛେ କେତେ? 125। ତ ଦୁଇ ଜଣଙ୍କର ଭ୍ୟାଲୁ ଭିତରେ ଡିଫରେନ୍ସଟା କେତେ ଆସଲା? 25, ହେଲା। ଡିଫରେନ୍ସ କେତେ? 25। ଆମକୁ କାହାର ରେସ୍ପେକ୍ଟିଭ ରେ ପଚରିଛେ ପିଲେ? B ର ରେସ୍ପେକ୍ଟିଭ ରେ। ଦେନ୍ B ର ଭ୍ୟାଲୁ କେତେ ଅଛେ? 125। ପରସେଣ୍ଟେଜ କରମା, ଦେନ୍ ଇନଟୁ କେତେ କରସୁଁ ଆମେ? ହେଲା। ତ ଏବେ ଆନ୍ସର ଦେଖ, 25 କେ ଡାଇରେକ୍ଟ କାଟଲି, 25 ପଞ୍ଚା 125, 5 କେ ଯଦି କାଟଲି, 20 ପଞ୍ଚା କେତେ? 100। ତ ଆମର ଆନ୍ସରଟା କେତେ ବାହାରଲା? 20%। ବୁଝି ପାରଲ ମୁଇଁ କାଣା କହିଲି? ଦେଖ, ଭଲସେ ଟର୍ମ କେ ବୁଝ। ପହଲା ଆମେ A, B, C ର ଭ୍ୟାଲୁ ବାହାର କରାଲା ପିଲେ। A, B, C ର ଭ୍ୟାଲୁ କେନ୍ତା କରି ବାହାର କରାଲା? A is 50% larger than C ବୋଲି କହଲା। ଦେନ୍ C ର ଭ୍ୟାଲୁ କେତେ? 100 ନେଲା। 50% ଲାର୍ଜର ବୋଇଲେ A ର ଭ୍ୟାଲୁ ହେଲା କେତେ? 150। ଦେନ୍ କାଣା କହଲା? B is 25% larger than C. C ର ଭ୍ୟାଲୁ ଅଛେ 100, 25% ଲାର୍ଜର ବୋଇଲେ କେତେ? 125। ଆମକୁ କାଣା କହଲା? Then A is what percent larger than B? ହେଲା, ତ କାହାର ସାଙ୍ଗେ କମ୍ପାରିଜନ କରିଛେ? B ର ସାଙ୍ଗେ। କେନ୍ କେନ୍ଟା? A ଆଉ B। ତ A ନୁ B ଟା କେତେ ବଡ଼ ଅଛେ ପିଲେ? 25। କାହାର ରେସ୍ପେକ୍ଟିଭ ରେ ପଚରିଛେ? B ର ଭ୍ୟାଲୁ। 25 ବାଇ 125 ଇନଟୁ 100। ପରସେଣ୍ଟେଜ କାଢ଼ବାର୍ ଲାଗି ଆମେ ଜାନିଛୁ 100 ର ସାଙ୍ଗେ ଗୁଣନା କରସୁଁ, ହେଲା। ତ ଇନ ଡାଇରେକ୍ଟ କଟା ଛଟା କଲ, 25 ପଞ୍ଚା କାଟିଲି 125 ହେଲା, 5 କେ ଯେତେବେଲେ 100 ର ସାଙ୍ଗେ କାଟିଦେଲି 20, ତ ଆମର ଆନ୍ସରଟା କେତେ? 20%। ଓକେ, ନେକ୍ସଟ ନମ୍ବର ଦେଖ ପିଲେ, ନେକ୍ସଟ ଭିଡିଓ, ନେକ୍ସଟ ଆମେ ଯେନ୍ କ୍ୱେଶ୍ଚିନ୍ ଆସଲା, ବହୁତ ବଢ଼ିଆ କ୍ୱେଶ୍ଚିନ୍ ଟେ ଅଛେ, ଦେଖ, ଇଣ୍ଟରେଷ୍ଟିଂ କ୍ୱେଶ୍ଚିନ୍ ଟେ ଅଛେ, ଆଉ ଏଟା ବି ପ୍ରିଭିୟସ ଇୟର କ୍ୱେଶ୍ଚିନ୍ ହେ, ହେଲା। ଦେଖ, ଏଇ କ୍ୱେଶ୍ଚିନ୍ କେ ଥରେ ନିଜେ ସଲଭ କର, ହେଲା। ମୁଇଁ 2 ମିନିଟ୍ ଟାଇମ୍ ଦଉଛେ, ନିଜେ ଟିକେ ସଲଭ କର, ଦେନ୍ ତାପରେ ମତେ ଆନ୍ସର କହବ, ହେଲା। ଆର୍ ଯେଟା ନାଇଁ ହେଇ ପାରଲା ବି ମୁଇଁ ଅଲରେଡି ବତେଇଦେମି, ଚିନ୍ତା କରବାର ଦରକାର ନାଇଁ ନ। ଓକେ, ଦେଖ, କ୍ୱେଶ୍ଚିନ୍ ଦେଖ, ନିଜେ ଟିକେ ସଲଭ କର ପିଲେ। ଓକେ, ତ ତ ଟ୍ରାଏ କର। ଦେଖ, କ୍ୱେଶ୍ଚିନ୍ ଆମକୁ କାଣା କହିଛେ ବେଲେ ଦେଖ, a box has 100 blue ball। ଗୁଟେ ବକ୍ସରେ 100ଟା ବ୍ଲୁ ବଲ୍ ଅଛେ, 50 ରେଡ୍ ବଲ୍, 50ଟା କାଣା ରେଡ୍ ବଲ୍ ଅଛେ, 50 ବ୍ଲାକ୍ ବଲ୍, 50ଟା ବ୍ଲାକ୍ ବଲ୍ ଅଛେ। Okay, 25% of blue ball and 50% of red ball are taken away। ପହଲାରୁ ଗୁଟେ ବଲ୍ ଥିଲା, ବଟ୍ ତାପରେ କିଛି କିଛି ପରସେଣ୍ଟେଜ ସେମାନଙ୍କର ଭିତରୁ ଆମେ କାଣା କରିଛୁ? ଟେକେନ୍ ଆୱେ, କାଢ଼ି ଦେଇଛୁ। ଓକେ, କାଢ଼ି ସାରିଲା ପରେ ତାପରେ ଆମକୁ ସେ କାଣା କ୍ୱେଶ୍ଚିନ୍ ଫିର ସେ ପଚରିଛେ। ଦେଖ, କ୍ୱେଶ୍ଚିନ୍ କାଣା ଦେଇଛେ? The percentage of black ball at present। ପ୍ରେଜେଣ୍ଟରେ ଯେନ୍ ବ୍ଲାକ୍ ବଲ୍ ଅଛେ, ତାର ପରସେଣ୍ଟେଜ ଆମକୁ ସେ କ୍ୱେଶ୍ଚିନ୍ ମାଗିଛେ। ହେଲା, ତ ଦେଖ, ଏବେ ଆମେ କ୍ୱେଶ୍ଚିନ୍‌କେ ସଲଭ୍ କରମା। Previous record. Past ରେକର୍ଡରେ ଆମକୁ କାଣା କହିଛେ ଦେଖ। ପହଲା ମାନେ କେତେ କେତେ ବଲ୍ ଥିଲା? ଗୁଟେ ବକ୍ସରେ 100ଟା ବ୍ଲୁ ବଲ୍ ଥିଲା, ଆମେ ଲେଖି ଦଉ ବୋଲେ, ବ୍ଲୁ ବଲ୍ କେତେଟା ଥିଲା? 100ଟା ଥିଲା। ତାପରେ କାଣା, ରେଡ୍ ବଲ୍ କେତେଟା ଅଛେ? 50ଟା ଅଛେ। ତାପରେ କାଣା, ବ୍ଲାକ୍ ବଲ୍ କେତେଟା ଅଛେ? 50ଟା ଅଛେ। ହେଲା, ଦେଖ ତ ଏବେ କାଣା କହିଛି ସେ? ପ୍ରେଜେଣ୍ଟ, ଏଟ୍ ପ୍ରେଜେଣ୍ଟରେ ସେ ଆମକୁ କାଣା କହେଲା? 25% of blue ball taken away ବୋଲି କହିଛେ। 25% ବ୍ଲୁ ବଲ୍‌କେ ଆମେ କାଣା କଲା? କାଢ଼ି ଦେଲା। 25% ବ୍ଲୁ ବଲ୍ ବେଲେ କେତେ ପିଲେ? ବ୍ଲୁ ବଲ୍ ପହଲାରୁ କେତେ ଅଛେ? 100 ଅଛେ। 100ରୁ ଆମେ ଯଦି 25% କାଢ଼ି ଦେମା, 25% ବେଲେ କେତେ ହେବା ପିଲେ? 25 ଏକା ତ ହେବା ନା। ଅଲରେଡି ଇ କନସେପ୍ଟ ମାନେ ତମକୁ ମୁଇଁ ବତେଇ ସାରିଲି ପିଲେ, ଯେ ଯଦି ନାଇଁ ବୁଝି ପାରବା, ପ୍ରିଭିୟସ ଭିଡିଓ ମାନେ ସମସ୍ତେ ଦେଖିକିନା ଚାଲ। ହେଲା, ତ 100ର 25% କେତେ ହେଲା? 25। ତ ଆମେ 100ଟା ବଲ୍‌ରୁ 25ଟା ବଲ୍‌କେ କାଢ଼ି ଦେମା, ଆଉ ରେଷ୍ଟ ଆମର ପାଖେ କେତେଟା ବଲ୍ ବଞ୍ଚିଲା ପିଲେ? 75। ରେଷ୍ଟ କେତେଟା ବଲ୍ ବଞ୍ଚିଲା? 75ଟା। ତାପରେ କାଣା କଲା? 50% of red ball। Red ball କେତେ ଅଛେ? 50। 50ଟା ରେଡ୍ ବଲ୍‌ରୁ ଯଦି 50% ଆମେ କାଢ଼ି ଦେଲା, ତ ଆମର ପାଖେ ଫେର୍ କେତେଟା ରହେଲା? 25ଟା ଏକା ରହେଲା। ବୁଝିପାରିଲ ଏତ୍କି? ହେଲା, 100ର 25% ବାଲା 25ଟା କାଢ଼ି ଦେଲା, ଆମର ରେଷ୍ଟ କେତେ ରହେଲା? 75ଟା। 50ଟା ଥିଲା, ତାନୁ 50% କାଢ଼ି ଦେଲା, ଆମର 25ଟା ପଲେଇ ଗଲା, ଆଉ କେତେ ରହେଲା? 25ଟା ରହେଲା। ଠିକ୍। ଏବେ ଦେଖ, ବ୍ଲାକ୍ ବଲ୍ ଆମକୁ କିଛି କହିଛେ କେଁ? ନାଇଁ କହି। ତ ବ୍ଲାକ୍ ବଲ୍ ଆମର ପାଖେ କେତେ ଅଛେ? 50 ହିଁ ଅଛେ। ତ ଆମେ ଲେଖିଦେମା କେତେ ପିଲେ? 50। ଆମକୁ ଏବେ କ୍ୱେଶ୍ଚିନ୍ କାଣା ମାଗଲା ଦେଖ, the percentage of black ball at present। ପ୍ରେଜେଣ୍ଟରେ ବ୍ଲାକ୍ ବଲ୍‌ଟା କେତେ ପରସେଣ୍ଟ ଅଛେ? ଦେଖ, ଏବେ କାଣା କର୍ମା? ପ୍ରେଜେଣ୍ଟରେ ବୋଲି କହିଛେ ପିଲେ, ହେଲା, ସୋର ରଖିଥ ସମସ୍ତେ। ପ୍ରେଜେଣ୍ଟରେ ପିଲା କାଣା କରସନ୍? ଇ ଉପରେ ଯେନ୍ ଡାଟା ଦେଇଥିସି, ତାକେ ପରସେଣ୍ଟେଜରେ ଟୋଟାଲ ନମ୍ବର ନେଇକିନା ବାହାର କରିଦେସନ୍, ବଟ୍ ସେଟା କେବେ ବି ରାଇଟ୍ ନାଇଁ ହୁଏ। ସବୁବେଲେ କ୍ୱେଶ୍ଚିନ୍‌କେ ଭଲସେ ପଢ଼ବ, ମୁଇଁ ବାର ବାର କହୁଛେଁ। କ୍ୱେଶ୍ଚିନ୍, ମ୍ୟାଥରେ କ୍ୱେଶ୍ଚିନ୍ ଇମ୍ପୋର୍ଟାଣ୍ଟ ହେ ବହୁତ। କ୍ୱେଶ୍ଚିନ୍‌କେ ବୁଝ, ବୁଝି ପାରଲା ପରେ ଯେ ତାପରେ ତମ ସଲ୍ୟୁସନ୍‌କେ ଆସ, ହେଲା। ତ ପ୍ରେଜେଣ୍ଟ ବୋଲି କହିଛେ, ତ ପ୍ରେଜେଣ୍ଟ ବୋଇଲେ କେନ୍ଟା? ଇ ରେକର୍ଡ, ପ୍ରେଜେଣ୍ଟ ରେକର୍ଡ ହେଲା ଇଟା। ଇଟାକେ ଆମେ ଏବେ ଦେଖମା, ବ୍ଲାକ୍ ବଲ୍ କେତେଟା ଅଛେ? 50ଟା ଅଛେ। ଟୋଟାଲ ଆମର ପାଖେ ପ୍ରେଜେଣ୍ଟ କେତେଟା ବଲ୍ ଅଛେ? ଦେଖ, 75 ପ୍ଲସ୍ 25 ପ୍ଲସ୍ 50 କେତେ ହେଲା? 150। ଆଗରୁ କେତେ ଥିଲା, ତାକେ ମତଲବ ନାଇଁ ନ। ସେ ଆମକୁ ପ୍ରେଜେଣ୍ଟ ଡାଟା ପଚରିଛେ, ପ୍ରେଜେଣ୍ଟ କେତେ ଅଛେ? 150ଟା ବଲ୍ ଅଛେ, ହେଲା। ତ 50 ଡିଭାଇଡେଡ୍ ବାଇ 150 ଇନଟୁ କେତେ? 100, ବିକଜ ଆମକୁ ପରସେଣ୍ଟେଜରେ ବାହାର କରାବାର ଅଛେ। ବ୍ଲାକ୍ ବଲ୍ କେତେଟା? 50ଟା। ଟୋଟାଲ କେତେଟା ବଲ୍ ଅଛେ? 150ଟା। ଯେତେ ବି ବାହାର କରାମା, ଟୋଟାଲ ବଲ୍ ତାର ପରସେଣ୍ଟେଜ ବାହାର କରାମା ନା। ତ ଟୋଟାଲ ବଲ୍ କେତେ? 150। ପ୍ରେଜେଣ୍ଟରେ ଯେନ୍ ଅଛେ 150 ଇନଟୁ କାଣା? 100। ଏବେ ଦେଖ, ଆମେ 0କେ 0 କାଟିଦେଲା ପିଲେ। ଏବେ ଦେଖ, 5ରେ କାଟମା, 5 ତିରି 15, 5 ଦୁଣେ କେତେ? 100। ସରି, 5 ଦୁଣେ 10, ହେଲା, 10 କାଟଲା। ତ ଏବେ ଆମର ଇନ ରହଲା କେତେ? 100 ଡିଭାଇଡେଡ୍ ବାଇ କେତେ? 3। ତ 100 ଡିଭାଇଡେଡ୍ ବାଇ 3 କଲେ ଆମର କେତେ ପରସେଣ୍ଟ ବାହାରବା ପିଲେ? ଆମେ ଜାନିଛୁଁ 33 ହୋଲ୍ 1 ବାଇ 3%। ଏଟା ହେଲା ତୁମର answer. Option number third, option number 3, 33 whole 1 by 3%. Okay, question ବୁଝି ପାରଲ ଭଲସେ? ଯାହା ବି ମୁଇଁ ସଲ୍ୟୁସନ କଲି, ଭଲସେ ଆଉ ଥରେ ଦେଖି ଦିଅ ବୋଲେ ଭିଡିଓକେ, ଆଉ ଥରେ ଭଲସେ ଆନ୍ସରକେ ବୁଝ। ଓକେ, ନେକ୍ସଟ ନମ୍ବର ଯିମା। ଓକେ, ଦେଖ ବୋଲେ, ତ ଏବେ ମୁଇଁ ଦୁଇଟା କ୍ୱେଶ୍ଚିନ୍ ଦେଇଛେଁ, ତ ଗୁଟେ କ୍ୱେଶ୍ଚିନ୍ ପହଲା ତମକୁ ବତେଇ ଦଉଛେ, ନେକ୍ସଟ କ୍ୱେଶ୍ଚିନ୍ ଇଟା ଏକ୍ସାମ ମାନେ ଇଟା ମତେ କମେଣ୍ଟ ସେକ୍ସନ ରେ ଇତାର ଆନ୍ସରଟା ଲେଖିକିନା ବତାବ। ଦେଖ, କ୍ୱେଶ୍ଚିନ୍ ସମସ୍ତେ ଟିକେ ପହଲା ଦେଖିନିଅ। 160 is what percent of 225? କାଣା କହେଲା? ପହଲା ମ୍ୟାଥମେଟିକାଲି ଟର୍ମ ପହଲା ବୁଝ, ତାର କନସେପ୍ଟ ପହଲା ବୁଝ। ଆମକୁ କାଣା କହିଛେ? 160 is what percent of 225? 160 ଆଉ ଗୁଟେ ଭ୍ୟାଲୁ ଦେଲା 225। ହ୍ୱାଟ ପରସେଣ୍ଟ ବୋଲି ପଚରାଲା। ତ ଇନ ଆମର ଆକ୍ଚୁଆଲ ଭ୍ୟାଲୁଟା କେତେ ଅଛେ? 225। ଆମକୁ ପଚରିଛେ 225 ଯେନ୍ ଅଛେ, 160 ଯେନ୍, ତାର କେତେ ପରସେଣ୍ଟ ହେବା? ବୁଝିପାରଲ? 225 ରେ 160ଟା କେତେ ପରସେଣ୍ଟ ହେବା? ଇଟା ହେଲା ଆମର କ୍ୱେଶ୍ଚିନ୍। ଓକେ, ଦେଖ ତ କାଣା ଆମେ କର୍ମା? 160 ଡିଭାଇଡେଡ ବାଇ 225। 225 ରୁ 160 କେତେ ପରସେଣ୍ଟ ବୋଲି ପଚରିଛେ ତ, ହେଲା। ତ ଇନଟୁ ପରସେଣ୍ଟେଜ ଆମେ ଯେତେବେଲେ କରସୁଁ, କାହାର ସାଙ୍ଗେ ଡିଭାଇଡ କରସୁଁ? 100 ର ସାଙ୍ଗେ। ଡାଇରେକ୍ଟ କଟା ଛଟା କରିଦିଅ, ଆନ୍ସରଟା ଆପେ ଆପେ ବାହାରି ଯିବା। ଦେଖ, ଇନ ଆମେ କେତେ ସାଙ୍ଗେ କାଟମା? 5 ରେ କାଟମା। 5 ଚଉ କେତେ? 20। 2 ଆସଲା 25, 5 ପଞ୍ଚା କେତେ? 25। ଏବେ କାଟଲା 100 ରେ, 20 ପଞ୍ଚା କେତେ? 100। ଆଉ କଟବା ତାଲି କେ? ହଁ, ଦେଖ, 5 ନୁଆ 45, 5 ଚଉ 20। ହେଲା? ତ ଆମେ ଏବେ ଗୁଣନ କରିଦେମା ଇନ ଡାଇରେକ୍ଟ। 64 ଆଉ 160 ଇନଟୁ 4 ଅଛି। ତ ଆମେ ଜାନିଛୁ 64, 16 ଇନଟୁ 4 କେତେ ଆସେ? 64। 640 ଡିଭାଇଡେଡ ବାଇ 9%। ଇଟାକେ ଆଉ ଟିକେ କଟା ଛଟା କରିକିନା ଆମେ ଆନ୍ସରଟା ବାହାର କରିଦେମା। ହେଲା? ତ ଦେଖ, ଏବେ ଯେନ୍ 7 ନମ୍ବର କ୍ୱେଶ୍ଚିନ୍ ଯେନ୍ ଅଛି, 7 ନମ୍ବର କ୍ୱେଶ୍ଚିନ୍ ର ଆନ୍ସର ସମସ୍ତେ ମତେ କରିକିନା କମେଣ୍ଟ ସେକ୍ସନ ରେ ଲେଖିକିନା ବତାବ। ହେଲା? କ୍ୱେଶ୍ଚିନ୍ ଦେଖ, କ୍ୱେଶ୍ଚିନ୍ ର ଆନ୍ସର ମତେ କରିକିନା କମେଣ୍ଟ ସେକ୍ସନ ରେ ସମସ୍ତେ ବତାବ। ହେଲା? ଯଦି କାହାର କିଛି ଯଦି ଡାଉଟ ଅଛି ବିଲେ, କେନ୍ ଜାଗାରେ ଯଦି ବୁଝି ନାଇଁ ପାରଲ, ଦେନ୍ ମତେ କମେଣ୍ଟ ସେକ୍ସନ ରେ ଲେଖିକିନା ବତାବ। ଓକେ, ଭିଡିଓ ଯଦି ଭଲ ଲାଗଲା, ଲାଇକ୍, ସେୟାର ଆଣ୍ଡ କମେଣ୍ଟ ଟିକେ କରିଦେବ। Thank you.